ଆଜ୍ଞା ମସିନ ଆନିଛନ୍, ମସିନରୁ ଅଗରବତୀ ବାହାର କରୁଛନ୍, ଅଗରବତୀ ବାହାର କରିକିରି ଇ ଜାଗାରେ ତାଙ୍କର ପ୍ରଡକ୍ଟ ଲୋକାଲରେ ବିକୁଛନ୍। 15-20 ହଜାର କମାଇ ହଉଛେ ମାସକେ, ଯଦି ଆପଣ ହିସାବ କରବେ ବୋଲେ। ନାଇଁ ଚଲେଇ ପାରଲା ବୋଲେ ସେଟା କମ୍ପାନୀ ଦାୟୀ କଲେ ତ ନାଇଁ ହୁଏ ନା ଆଜ୍ଞା। ଷ୍ଟିକ୍ ଡୁପ୍ଲିକେଟ ନାଇଁ ସେ, ଷ୍ଟିକ୍ ପୁରା ଅରିଜିନାଲ ଷ୍ଟିକ୍ ଅଛେ। ଇଟା ହଉଛେ ଇନର ଷ୍ଟିକ୍ ହେ। ହଁ। ଇଟା ଆପଣକେ ଏକ ନମ୍ବର ଷ୍ଟିକ୍। ଇଟା ଯେନ୍ ଫାର୍ଷ୍ଟ ଲେୟାର ଯେନ୍ ବଲସନ୍, ହଁ। ଇଟା ହଉଛେ ସେ ଫାର୍ଷ୍ଟ ଲେୟାରର ଷ୍ଟିକ୍। ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍, ଯିଏ କି ଅଗରବତୀ ମସିନ ସେଲ୍ କରସି, ବହୁତ ଲୋକ ତାଙ୍କରନୁ ମସିନ ଘିନସନ୍, ସେଇ ଭିତରୁ କେତେ ଲୋକ ସକ୍ସେସ ହେସନ୍, ଆଉ କେତେ ଲୋକ ଫେଲ ହେଇଯାସନ୍। ଯେନ୍ ମାନେ ସକ୍ସେସ ହେସନ୍, ସେମାନେ ବାହ ବାହ କରସନ୍, ଆଉ ଯେନ୍ ମାନେ ଫେଲ ହେଇଯାସନ୍, ସେହି ମାନେ ଇଟାକେ ଗୁଟେ ଫ୍ରଡ ବିଜନେସ ବୋଲି କହିଥିସନ୍, ଠକ ସଂସ୍ଥା ବୋଲିକିରି କହିଥିସନ୍। ଇହାଦେ ବି ହେନ୍ତା ଯେନ୍ ମାନେ ସକ୍ସେସ ହେଇଛନ୍, ସେମାନେ କହୁଛନ୍, ଆଉ ଯେନ୍ ମାନେ ଫେଲ ହେଇଯାଇଛନ୍, ସେମାନେ ଇ ପ୍ରକାର କିଛି କଥା ସାମ୍ନାକେ ଆନୁଛନ୍। ସେଟା ଯାହା ବି ହଉ, ଇ ଜାଗାରେ ବାକି ଯେନ୍ ଜିନିଷଟା ରହିଥିସି ସତ୍, ସେହି ଜିନିଷଟା ଆମର କାମ ହଉଛେ ଲୋକଙ୍କୁ ଦେଖାବାରଟା ହେ। ଯେନ୍ ମାନେ ଠକେ ପଡ଼ିଛୁଁ ବୋଲୁଛନ୍, ସେହି ମାନଙ୍କର ପ୍ରଶ୍ନକେ ନେଇକରି ଏଞ୍ଜେଲିନା ପାଖକେ ପହଞ୍ଚାବାରଟା, ଏଞ୍ଜେଲିନାର ଉତ୍ତର ଆପଣ ମାନଙ୍କର ପାଖେ ରଖବାରଟା, ତାଙ୍କର ପ୍ରଶ୍ନ ଆପଣ ମାନଙ୍କର ଆଗକେ ଆନବାରଟା, ସେଟା ହଉଛେ ଆମର କାମ ହେ। ଆମର କାମଟା ପୁରା କ୍ଲିୟର ହେ। ଆମର କାମ ହଉଛେ ଦେଖାବାରଟା। ଆପଣ ମାନେ ଯଦି ଯେନ୍ ମାନେ ମସିନ ଆନବାର ଲାଗି ଯେନ୍ ମାନେ ଚାହୁଁଥିବେ, ସେହି ମାନେ ନିଜେ ଇନଭେଷ୍ଟିଗେସନ କରୁନ୍, ପୁରା ତଦାରଖ କରୁନ୍, ତାପରେ ଯାକ ଆନୁନ୍। ଏତକି ଭିତରେ ବି ମୁଇଁ ଆଉ ଇହାଦେ ଆପଣ ମାନକେ କହିଲି, କେତେ ଲୋକ ସକ୍ସେସ ହଉଛନ୍, କେତେ ଲୋକ ଫେଲ ହେଇଯାଉଛନ୍। ସକ୍ସେସ ହେଲା ଲୋକ ମାନଙ୍କର ଭିତରୁ ଆଜି ମୁଇଁ ଆସିକରି ପହଞ୍ଚିଛେଁ ମାଲକାନଗିରି ଜିଲ୍ଲା କାଲିମେଲା ବ୍ଲକର MV 79 ଗାଁରେ। ଇ ଜାଗାରେ ଜଣେ ରହିଛନ୍ ସମୀର ମିସ୍ତ୍ରୀ ଆଜ୍ଞା, ତାଙ୍କର ଘରକେ ଆସିଛେଁ। ଆଉ ଇ ଜାଗାରେ ସେ ବି ଅଗରବତୀ ମସିନ ଆନିଛନ୍ ଏଞ୍ଜେଲିନା ଏଣ୍ଟରପ୍ରାଇଜେସରୁ, ଆଉ ସେ ଆନିକରି ଇ ଜାଗାରେ ରୋଜଗାର କରୁଛନ୍। ସେଟା କେନ୍ତା କରି ଭୁଲ ହେଇଯିବା? ଇ ଜାଗାରେ ଚାଲୁନ୍ ତାଙ୍କୁ ପଚରାମା କି କାଣା ରହିଛେ ସତ୍ କଥା ଇ ଜାଗାରେ, ସତେ କାଣା ସେ ବିଜନେସଟା ଫ୍ରଡ ଆଏ କେଁ, ଆଉ କାଣା ରହିଛେ ସତ୍ୟତା, ସିଧା ସଳଖ ଆସୁନ୍ ଦେଖମା। ଇଟା ହଉଛେ ତାଙ୍କର ଘର ହେ, ଇଟା ହଉଛେ ଆଜ୍ଞାଙ୍କର ଘର ହେ। ଇ ଜାଗାରେ ଆପଣ ଜାନିକରି ଖୁସି ହେବେ କି ଏଞ୍ଜେଲିନା ଏଣ୍ଟରପ୍ରାଇଜେସରୁ ମସିନ ଆନିକରି ଖାଲି ବାଇବ୍ୟାକରେ ସେମାନେ ଦେଇକରି ଆଶା ନି କରବାର କି ଇଥିରୁ ଆମେ ରୋଜଗାର କରମୁ। ଆଜ୍ଞା ମସିନ ଆନିଛନ୍, ମସିନରୁ ଅଗରବତୀ ବାହାର କରୁଛନ୍, ଅଗରବତୀ ବାହାର କରିକରି ଇ ଜାଗାରେ ତାଙ୍କର ପ୍ରଡକ୍ଟ ଲୋକାଲରେ ବିକୁଛନ୍, ଆଉ ସେନୁ ବି ସେ ଦିନକ 1000, 2000 ଟଙ୍କା ରୋଜଗାର କରୁଛନ୍, ସେ କହୁଛନ୍ ଇ କଥା। ପାଖକେ ଆସବେ, ତାଙ୍କର ନେ ଆମେ ଅଧିକା କଥା ହେମା ଆଉ ଜାନମା କି କାଣା ରହିଛେ ପୁରା ଘଟଣା। ଆପଣଙ୍କର ପରିଚୟ ଟିକେ ଦେବେ? ଆଜ୍ଞା ନମସ୍କାର, ଜୁହାର, ଜୟ ଜଗନ୍ନାଥ। ମୋର୍ ନାଁ ହଉଛେ ସମୀର ମିସ୍ତ୍ରୀ। ଆମର୍ ଜିଲ୍ଲା ହଉଛେ ମାଲକାନଗିରି, ବ୍ଲକ ହଉଛେ କାଲିମେଲା, ଗାଁ ହଉଛେ MV 79। ଆପଣ ଅଗରବତୀ ମସିନ ଆନିଛନ୍? ଆଜ୍ଞା। ଆନିଛନ୍? ଆଜ୍ଞା, ଆନିଛେ। ଗୁଟେ କଥା କ୍ଲିୟର କରିଦେବାର ଲାଗି ଚାହୁଁଛେଁ, ଆପଣ ଅଗରବତୀ ମସିନ ଆନିଛନ୍ ଆଉ ଇହାଦେ ଆମେ ଆପଣଙ୍କର ପାଖକେ ଆସିଛୁଁ। ପହଲା ଗୁଟେ କଥା କ୍ଲିୟର କରୁନ୍, ଆପଣକେ ମୁଇଁ କାଣା ଶିଖେଇଛେଁ କେଁ କି ଆପଣ ମସିନ ଆନିଛନ୍ କି ଇଟା କହେବେ ସେଟା କହେବେ, ମୁଇଁ ଶିଖେଇଛେଁ କେଁ? ନାଇଁ, ନାଇଁ ଆଜ୍ଞା, ନାଇଁ। କି କମ୍ପାନୀ ଶିଖେଇଛେ କେଁ? ନାଇଁ, ନାଇଁ, ନାଇଁ। ଆମେ ଯେଟା ରିଏଲି ଆମେ ସେଟା କହେମା। ଆପଣ ଯାହା କରୁଛନ୍, ତାହା ସତ୍ୟ ସତ୍ୟ କହେବେ। ଆଜ୍ଞା। କାଏଁ କି ମାନେ ଏଞ୍ଜେଲିନା ଏଣ୍ଟରପ୍ରାଇଜେସକେ କିଛି ଲୋକ ଇହାଦେ ଫ୍ରଡ ବୋଲିକି ବି କହୁଛନ୍, ଆଉ ଯେନ୍ ମାନେ ଦେଖେଇ ଦଉଛନ୍, ସେମାନେ ବି ଭୁଲ କାମ କରୁଛନ୍ ବୋଲିକିରି କହୁଛନ୍। କିଛି ଲୋକ ସକ୍ସେସ ହଉଛନ୍, କିଛି ଲୋକ ଫେଲ ହେଇଯାଉଛନ୍। ଯେନ୍ ମାନେ ସକ୍ସେସ ହେଲେ ସେମାନେ ଏନ୍ତା ଖୁସ ଅଛନ୍, ଆଉ ଯେନ୍ ମାନେ ଫେଲ ହେଲେ ସେମାନେ ଫ୍ରଡ ବୋଲିକିରି କହୁଛନ୍। ଇ ଜାଗାରେ ଛାଡୁନ୍, କାଁ କହମା, ଅଲଗା ଲୋକଙ୍କୁ କିଛି ଦୋଷ ଦେବାର ନାଇଁନ। ବାକି ଯାହା ବି ହଉ, ଇ ଜାଗାରେ କାଣା କାଣା ଆପଣ କରସନ୍? କେତେଟା ମସିନ ରଖିଛନ୍? ମୁଇଁ ଗୁଟେ ମସିନ ଅଞ୍ଜେଲିନାର ଆଣିଛେ। କେବେରୁ ଆନଲେନ? ମୋର ପାଖାପାଖି ବର୍ଷେ ହେଇଗଲାନି। ବର୍ଷେ ହେଲାନ? ଆଜ୍ଞା। ବର୍ଷେ ଭିତରେ ଆପଣ, ପହଲା କଥା ଷ୍ଟାର୍ଟିଂରୁ ଆମେ ଆରମ୍ଭ କର୍ମା, ରୋଜଗାରର କଥା। ପହଲା ଆପଣ ଯେତେବେଲେ ବର୍ଷେ ଆନଲେନ, ଯେହେତୁ ଆପଣ ଆନିକରି ବିକି ବି ସାରିଥିବେନ, କେତେ ଥର ଆପଣ ମାଲ ଦେଲେନ ବର୍ଷେ ଭିତରେ? ବର୍ଷେ ଭିତରେ ମୁଇଁ ପାଞ୍ଚ ଛଅ ଥର ଦେଇ ସାରିଲିନ ଅଲରେଡି। ପାଞ୍ଚ ଛଅ ଥର ଦେଇ ସାରିଲେନ? ଆଜ୍ଞା। କେତେ ଟଙ୍କା ସେଥିରେ ମିଲସି? ଆମକେ ବାଇବ୍ୟାକ୍ ସିଷ୍ଟମରେ ଯଦି ହେବା ବୋଲେ ମାସକେ 25-30 ହଜାର ହେଇଯାଉଛେ। 25-30 ହଜାର ମାନେ ଖର୍ଚ୍ଚା ଛାଡି କରି? ଖର୍ଚ୍ଚ ଛାଡି କରି। ଖର୍ଚ୍ଚ ଛାଡି କରି। 25-30 ହେଇଯାଉଛେ? ଆଜ୍ଞା। ଏଟା ତ ଆପଣ ଠକଲା ଭଳିଆ ଲାଗୁଛେ, ନାଇଁ, କାଏଁ କି ବହୁତ ଲୋକ ତ ଫ୍ରଡ ବୋଲୁଛନ୍। ନାଇଁ, ନାଇଁ, ଫ୍ରଡ ବୋଲେ ଶୁଣୁନ୍, ଯେନ୍ ଲୋକ ଫ୍ରଡ ବୋଲୁଛନ୍, ସେ ଲୋକ ଫ୍ରଡ କହି ପାରବେ। ମୁଇଁ ସତ୍ କଥା କହୁଛେ, ମୁଇଁ ଯେନ୍ଟା କରୁଛେ, ଯେନ୍ଟା ମିଲୁଛେ, ହେଟା ମୁଇଁ ସତ୍ କଥା କହୁଛେ। ଆପଣ ଯଦି ଚାହିଁବେ ବୋଲେ ଆମେ ପ୍ରମାଣ ବି ଦେଖେଇ ପାରମୁ। କ୍ୟା ପ୍ରମାଣ ଦେଖେଇ ପାରବେ? ଆମକେ କେତେ ଟଙ୍କା ପେମେଣ୍ଟ ମିଲସି ବୋଲି କରି। ପେମେଣ୍ଟ ବି ମିଲସି? ଆଜ୍ଞା। ପ୍ରମାଣ ବି ଅଛେ? ଆଚ୍ଛା। ଦେଖୁନ୍। ଆକାଉଣ୍ଟରେ ଆମକେ ପ୍ରମାଣ ବି ଅଛି। ଆଚ୍ଛା, ସେ ପ୍ରମାଣ ବି ଆପଣ ରଖୁନ୍, ସେଟା ବି ଦେଖାମା। ଆଜ୍ଞା। ଆଉ ଇ ଜାଗାରେ ଯେନ୍ ମସିନ ରଖିଛନ୍, ସେଇ ମସିନ ର ବି ଟିକେ ଆମେ ଦେଖାମା, କେନ୍ତା ହିସାବରେ ଚାଲଛି। ଯେହେତୁ ମସିନ ବି ତ ଫେକ୍ ବିକୁଛନ୍ ବୋଲି ସେମାନଙ୍କର ଅଭିଯୋଗ ରହିସି ଲୋକମାନଙ୍କର, କିଛି ଲୋକଙ୍କର। ମାନେ ଡୁପ୍ଲିକେଟ ମସିନ। ଆପଣଙ୍କର ମସିନ କେନ୍ତା ଚାଲୁଛେ କି ଖରାପ ହେଇଯାଇଛେ? ନା, ନା, ମସିନ ଜାନଲି କାମ ଦେଖୁନ୍, ମସିନ ଗୁଟେ ଜିନିଷ ଏନ୍ତା ଜିନିଷ, ସେଟା ଇଲେକ୍ଟ୍ରିକ ମସିନ। ଇଆଡ଼େ ଏବେ ଦେଖେଇଦେବେ, ଚାଲ। ଟିକେ ଆମକେ କାଣା ହଉଛେ, ହେଟା ପ୍ରୋବ୍ଲେମ ବି ଦେଇ ପାରମା, ଦେବା କେତେ ଥର ବି। ଏଟା ହଉଛେ ଆମର ମସିନ, ଅଗରବତୀ ମସିନ। ଇନେ ଆମେ ପ୍ରିମିକ୍ସ ପାଉଡରଟା ଇନେ ପକାବାର ଅଛେ। ମିଶେଇ କରି, ପକେଇ ଦେଇ କରି ଆମକେ ଇନେ ଷ୍ଟିକ୍ ରଖବାର ଅଛେ ଇଆଡ଼କେ। ଫିଡର ଉପରେ, ଏଟା ଫିଡର ବୋଲସନ୍ ଆଜ୍ଞା। ଇନେ ଷ୍ଟିକ୍ ରଖବାର ଅଛେ। ତାପରେ ଷ୍ଟିକ୍ ରଖି କରି ଆମେ ଇ ଯେନ୍ ଡାଇ ଅଛେ, ରକେଟ ଡାଇ, ଏ ରକେଟ ଡାଇ କେ ଆମକେ ସଫା କରି କରି ଏଟାକେ ଆମକେ କ୍ଲିୟର କରବାର ଅଛେ। କ୍ଲିୟର କରି କରି ଆର୍ ଥରେ ସେଟିଂ କରବାର ଅଛେ। ସେଟିଂ କରି ଦେଇକରି ଆମେ ଏ ଫିଡର କେ ଏନ୍ତା ରଖି ଦେଇକରି ଫିଡର ସୁଇଚ୍ ଅନ୍ କରିଦେଲେ ତାର ଅଟୋମେଟିକଲି ବାହାରିବା। ଏଟା ଫୁଲି ଅଟୋମେଟିକ ଅଛେ ଆଜ୍ଞା। ଏ ଫୁଲି ଅଟୋମେଟିକ? ଆଜ୍ଞା। ଏଥିରେ କେତେ ଟଙ୍କା ଇନଭେଷ୍ଟ କରିଛନ୍ ମସିନ ରେ? ମସିନ ଆମକେ ଟଙ୍କା 1,10,000 ଟଙ୍କା ଖାଲି ମସିନ ପଡ଼ିଛେ। ଆର୍ ଆପଣ ର ମେଟେରିଆଲ ଯାହା ବି ନେବେ, ର ମେଟେରିଆଲ କେ ଆପଣକେ ଗୁଟେ କୁଇଣ୍ଟାଲ କେ 5000 ଟଙ୍କା ପଡୁଛେ। ହଁ। ବାଇବ୍ୟାକ୍ ସିଷ୍ଟମ କାମ ଦେସି କି ସେଟା ଗୁଟେ ଠକ ଆଏ? ନା, ନା, ବାଇବ୍ୟାକ୍ ସିଷ୍ଟମ କାମ ଦେସି। ଆପଣ ଟିକେ ଆଗରୁ କହିଲେ ପଇସା ପଡ଼ବାର ପ୍ରମାଣ ଦେଖାମୁ। ହଁ ଆଜ୍ଞା। ପ୍ରମାଣ ଟିକେ ଦେଖୁନ୍। ହଁ। ହାତେ ପେମେଣ୍ଟ ମାନେ ପଡ଼ିଛେ ଆଜ୍ଞା, ସବୁ ଆମର ଡିଟେଲ୍ସ ଅଛେ। ଇ ପେମେଣ୍ଟ ମାନେ ସବୁ ମିଲିଗଲା ନା। ଦେଖୁନ୍, ସମୀର ମିସ୍ତ୍ରୀ, ହଁ, ଏଟା ପେମେଣ୍ଟ ପଡ଼ିଛେ। ଆଉ ଆମର ଏଗ୍ରିମେଣ୍ଟ ପେପର ମାନେ ଅଛେ। ଆମର ଯେନ୍ କମ୍ପାନୀ ବାଇବ୍ୟାକ୍ ସିଷ୍ଟମ ରେ ଯେନ୍ ଆମର 5 ବର୍ଷ ଲାଗି ଯେନ୍ ଏଗ୍ରିମେଣ୍ଟ କରା ହେଇଥିଲା। ଆଚ୍ଛା। ଏଟା ସେ ଏଗ୍ରିମେଣ୍ଟ ପେପରଟା ଆମର। ଏଟା ଆଞ୍ଜେଲିନା ଏଣ୍ଟରପ୍ରାଇଜ ଅଛେ। ଏଟା ସମୀର ମିସ୍ତ୍ରୀ ଅଛେ, ଦେଖ। ଇ ଜାଗାରେ ତାଙ୍କର ଏଗ୍ରିମେଣ୍ଟ ବି ସେ କରିଛନ୍, ଏଟାକେ କିଛି ଲୋକ୍ ଫେକ୍ ବୋଲିକିରି କହେସନ୍। ଏଟା ତାଙ୍କର ଏଗ୍ରିମେଣ୍ଟ ଏଟା ହଉଛେ। ଏଟା ତାଙ୍କର ଏଗ୍ରିମେଣ୍ଟ ହେଇଛେ ଏଟା। ଇନ ଟର୍ମ ଆଣ୍ଡ କଣ୍ଡିସନ ଲେଖା ହେଇଛେ ଏଟା। ହଁ। ଏ ଜାଗାରେ ଟର୍ମ ଆଣ୍ଡ କଣ୍ଡିସନ ଲେଖା ହେଇଛେ that the period of agreement is valid for 5 years ଲେଖା ହେଇଛେ। On site transport charges borne by first party. ହଁ। ଏ ଜାଗାରେ ଆଉ ବି ବହୁତ ସାରା ଏନ୍ତା ଲେଖା ହେଇଛେ, ଯେନ୍ ମାନେ କି ନେବାର୍ ଲାଗି ଚାହୁଁଛନ୍, ସେଇ ମାନେ ତଦାରଖ କରୁନ୍, ନିଜର ହିସାବରେ ଇନଭେଷ୍ଟିଗେସନ କରୁନ୍, ହଁ। ସତ୍ ଆଏ କି ମିଛ୍ ଆଏ, ତାପରେ ସିଓର ହେଲା ପରେ ଯାକି ଘିନୁନ୍। ଆଉ ଘିନି ଦେଇ ସାରିଲା ପରେ ଏଇ ଜାଗାରେ ଆମେ ଫ୍ରଡ୍ ର ଶିକାର ହେନୁ, ଇଟା ଫ୍ରଡ୍ ଆଏ, ଇଟା ଏନ୍ତା ଆଏ ବୋଲିକିରି ଯଦି କହେବେ, ହେତେବେଲେ ଆଉ କାଣାଟା ଥିବା? ଯେହେତୁ ଆପଣ ପଇସା ଇନଭେଷ୍ଟ କରି ଦେଇଥିବେ ନ, ପଇସା ଇନଭେଷ୍ଟ କରବାର ଆଗରୁ ଟିକେ ଭାବୁନ୍, ବିଚାରୁନ୍, ଆଉ ଫେର୍ ଘାଏ ଆନୁନ୍। ଆଉ ଏଇ ଜାଗାରେ ଯିଏ ଦେଖଉଛେ, ତାହାକେ କିଛି ୟୁଟ୍ୟୁବର, ନିର୍ଦ୍ଦିଷ୍ଟ ୟୁଟ୍ୟୁବର ମାନେ ତାହାକେ ଫ୍ରଡ୍ ବୋଲିକିରି କହୁଛନ୍, ଇମାନେ ତାକେ ଏନ୍ତା ଟେକୁଛନ୍ ପଇସା ଖାଇକରି ବୋଲିକିରି କହୁଛନ୍। ସେଟା ଆପଣ ମାନେ କହିପାରବେ, ସେଟା ଆପଣ ମାନେ ସେହି ଚ୍ୟାନେଲ ମାନକେ ବି କହବାର କଥା, ଯେନ୍ ଯେନ୍ ବଡ଼ ବଡ଼ ଟିଭି ଚ୍ୟାନେଲ ମାନେ ରହିଛନ୍, ଆଉ ସେହି ମାନେ ଯେତେବେଲେ ଲକ୍ଷ ଲକ୍ଷ ଟଙ୍କା ନେଇକିରି ପ୍ରମୋସନ କରୁଛନ୍। ଏଟା ତ ମୋର୍ ସମିଆ ଆଏ, ଛୁଟିଆ ମୁଟିଆ ପ୍ରମୋସନ କଲେ ପଇସା ଟିକେ ଆସବା, ପଇସା ଟିକେ ଆସଲେ ଟିମ୍ ଟିକେ ଚଲବା, ଏତ୍କି ନୁ ଆମର ଇଣ୍ଟେନସନ। ଆମର ବ୍ୟାଙ୍କ ବାଲାନ୍ସ ବଢ଼ାବାର ଆମର ଇଣ୍ଟେନସନ ନାଇଁ ନ। ଟିମ୍ କେ ଚଲାବାର ଲାଗି ଯେତ୍କି ପଇସା ଦରକାର ହଉଥିସି, କିଛିଟା ଇ ନକ୍ ଏତ୍କି ପଇସାଟା ସାହାଯ୍ୟ ହେଇପାରସି, ଅଲଗା କଥା କିଛି ନି ସେ। ଯଦି ଆପଣ ମାନକେ ସେଟା ବି ଦୁଃଖ ଲାଗୁଛେ, ତାହେଲେ ଆମେ ଇ ଜିନିଷ ମାନେ ଛାଡ଼ିଦେମୁ। ଆମେ ଛାଡ଼ିଦେଲେ କାଣା ହେବା? ସେହି ବଡ଼ ବଡ଼ ଟିଭି ଚ୍ୟାନେଲ ଛାଡ଼ବେ କେଁ? ଲକ୍ଷ ଲକ୍ଷ ଟଙ୍କା ନେଇକରି ଯେନ୍ ମାନେ ପ୍ରମୋସନ କରୁଛନ୍, ସେହି ମାନେ ଛାଡ଼ବେ କେଁ? ଆଉ ମୋର୍ ସମିଆ ଯେନ୍ ଜିନିଷ ଦେଖାସି, ସେହି ଜିନିଷ ମୋର୍ ସମିଆ କେଭେ କାହାକେ ନି ବତେ, ଯେନ୍ସି ବି କଷ୍ଟମର ନିକେ ଆମେ ଯାସୁଁ। ଇହାଦେ ଯେନ୍ତା କି ଇ ଆଜ୍ଞା ନିକେ ଆସୁଛୁଁ। ଆଜ୍ଞା, ମୋର୍ ସମିଆ ଆପଣେ କାଣା ଶିଖେଇଛେ ଏତେବେଲେ ତକ୍? ନାଇଁ, ନାଇଁ, ନାଇଁ ଶିଖାବାର ଆମକେ। ନାଇଁ, ନାଇଁ। ମୁଇଁ ତ ଆପଣକେ କହୁଛେ କି ସବୁ ସତ୍ ସତ୍ କଥା କହୁଛେ ଯେ ଅଲଗା ଲୋକ୍ ଠକେ ନି ପଡ଼ବା। ଯଦି ଆପଣ ନେଇଛନ୍ ଆଉ ଯଦି ଆପଣ ଖାଲି ଠକି ଦଉଛନ୍, ସେଇଟାକେ ଦେଖଲା ପରେ ଅଲଗା ଲୋକ୍ ଗୁଟେ ଦେଖବା, ଦେଖି ସାରିଲା ପରେ ସେଇ ଠକେ ପଡ଼ବା ନା। ହଁ। ତ ସେଥିର୍ ଲାଗି ଆପଣ ସେଇ ଜିନିଷଟାକେ ଲୋକଙ୍କର ସତ୍ କଥା କହୁନ୍ ଯେ ଲୋକ୍ ବୁଝି ପାରବେ ଆକ୍ଚୁଆଲି ଇଟା କେନ୍ତା ରହିଥିସି, କେତେ କେଜି ବାହାରୁଥିସି, ସବୁ ଜିନିଷଟା ଲୋକ୍ ଜାନି ପାରବେ। ନା, ନା, ଇଟା ହଉଛେ କାଣା, ଶୁଣୁନ୍, ଇଟା ଚଲାବାର ନିଜର ଉପରେ ଡିମାଣ୍ଡ ରହିଲା ଆଜ୍ଞା। ଆପଣ ଯେ ଏବେ ମସିନ୍ ଯେ କୌଣସି କମ୍ପାନୀ, ଆମର ଏଞ୍ଜେଲିନା ନାଇଁ କି ଆହୁରି ବହୁତ କମ୍ପାନୀ ମାନେ ଅଛନ୍। ଆପଣ କମ୍ପାନୀଠୁ ଖାଲି ମସିନ୍ ଆଣିକରି ଘରେ ରଖିଦେଲେ ନାଇଁ ହୁଏ। ଆପଣ ଯଦି ଚଲେଇ ଜାନିବାର ଅଛି। ଷ୍ଟିକ୍ ଟିକେ ଆନବେ, ଲୋକ୍ କହେସନ୍ କି ଷ୍ଟିକ୍ ବି ଟିକେ ଡୁପ୍ଲିକେଟ୍ ଦିଆଯାଏସି, ଇନରେ ଯେନ୍ ମାଲ ମସଲା ଥିସି ସେଟା ବି ଡୁପ୍ଲିକେଟ୍ ଦିଆଯାଏସି। ଷ୍ଟିକ୍ ଟା ଟିକେ ଆନ ତ ବାବୁ। ଏ ବା, ଷ୍ଟିକ୍ ଦିଅ ତ। କାଟି ଦଅ, କାଟି ଦଅ ବଣ୍ଡଲ। ଏଇ ଯେ, ଏମିତି ଦଅ, ଏମିତି ଦଅ। ହଁ। ଷ୍ଟିକ୍ ଡୁପ୍ଲିକେଟ୍ ନାଇଁ ସେ, ଷ୍ଟିକ୍ ପୁରା ଅରିଜିନାଲ ଷ୍ଟିକ୍ ଅଛେ। ଇଟା ହଉଛେ ଇନର ଷ୍ଟିକ୍ ହେ। ହଁ। ଇଟା ଆପଣକେ ଏକ ନମ୍ବର ଷ୍ଟିକ୍। ଇଟା ଯେନ୍ ଫାଷ୍ଟ ଲେୟାର ଯେନ୍ ବଲସନ୍, ହଁ। ଇଟା ହଉଛେ ସେ ଫାଷ୍ଟ ଲେୟାରର ଷ୍ଟିକ୍। ଇଟା ଫାଷ୍ଟ ଲେୟାରର ଷ୍ଟିକ୍। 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 ହଁ। ଏତ୍କି ଜିନିଷ୍ ଆମେ ତ ଆପଣମାନକେ ଦେଖଉଛୁଁ, ଯଦି ଇଟାକେ ଦେଖିକରି କିଛି ଲୋକ୍ ଭାବବେ କି ମାନେ ଏନ୍ତା ଏକା ହଉଥିବା ନ, ସେମାନକେ ଅନୁରୋଧ କରମୁ ଆପଣମାନକେ କି ଆପଣମାନେ ନିଜେ ଦେଖୁନ୍, ଯାଉନ୍, ତାହେଲେ ଯାକ ଆନୁନ୍, ନାହେଲେ ଅଲଗା ଲୋକଙ୍କୁ ଇ ଜାଗାରେ ଦୋଷ ଦେବାର୍ ଲାଗି ବହୁତ ସାରା ଏନ୍ତା ଲୋକମାନେ ବାହାରୁଛନ୍, ଯେନ୍ମାନେ କି ଦୋଷ ଦେବାର ଉପରେ ଲାଗିଛନ୍। ଆପଣ ମସିନଟାକେ କେତେ ଘଣ୍ଟା ଚଲାସନ୍? ମୁଇଁ ବୋଲେ ଫୁଲ ଟାଇମ ତ ଦେଇ ନାଇଁ ପାରବାର୍, ଟିକେ ଯାହା ବି ହଉ 7 ଘଣ୍ଟା 8 ଘଣ୍ଟା ଚଲାସୁ ଦିନକେ। କେତେ କେଜି ବାହାରି ଆସି 7 ଘଣ୍ଟା 8 ଘଣ୍ଟାରେ? 7 ଘଣ୍ଟା 8 ଘଣ୍ଟା ଯଦି ଚଲାମୁ ବୋଲେ, ପୁରା ଆମର ଇଲେକ୍ଟ୍ରି ଯଦି ପୁରା ପରଫେକ୍ଟ ରହେଲା ବୋଲେ ଆମେ 40ରୁ 50 କେଜି ଆମେ ବାହାର କରସୁ। 40ରୁ 50 କେଜି ବାହାର କରିଦେସନ୍। ଇ ଜାଗାରେ ଖାଲି ବାଇବ୍ୟାକ୍‌କେ ଆପଣ ଆଶା ନି ରଖି, ଆପଣ ନିଜେ ବି ଇ ଜାଗାରେ ଅଗରବତୀ ସେଲ୍ କରୁଛନ୍? ହଁ, ନିଜେ ବି କମ୍ପାନୀ ସେଣ୍ଟେଡ ଲଗେଇ କରି ଆମେ ନିଜେ ବି ମାର୍କେଟିଂ କରସୁଁ। ଇଥିରେ କେନ୍ତା ପ୍ରଫିଟ ହେଇଯାସି? ଇଥିରେ ଆମକେ, ଇଥିରେ ବି ମିଲି ଯାସି ଆମକେ, 10-15 ହଜାର ମିଲି ଯାସି ଯେ ବୋଲେ ସେଣ୍ଟେଡ କରି କରି ଯଦି ବିକମୁ ବୋଲେ। ସେଣ୍ଟେଡ ମାନେ କେନ୍ତା ହିସାବରେ ବିକସନ୍ ସେଟା? ଏଟାକେ ଆମେ ସେ ପୁରା ସେଣ୍ଟ କରି କରି ଷ୍ଟିକ୍‌ରେ ସେଣ୍ଟ କରମୁ, ସେଣ୍ଟ ଲଗେଇ ଦେଇକରି ସେଟାକେ ଆମେ ପ୍ୟାକେଜିଂ କରମୁ, ପ୍ୟାକେଜିଂ କରି କରି ସେଟାକେ ଆର୍ ଡର୍ଜନ ହିସାବରେ ଆର୍ ପ୍ୟାକେଜିଂ କରମୁ। ଆଚ୍ଛା, ଡର୍ଜନ ହିସାବରେ ବିକସନ୍ ଆପଣ? ଡର୍ଜନ ହିସାବରେ। ଗୁଟେ ଡର୍ଜନକେ କେତେ ଟଙ୍କା ଆପଣ ବିକସନ୍? ଆମେ ଗୁଟେ ଡର୍ଜନକେ ଆମେ 70 ଟଙ୍କା ଗୁଟେ ଅଛେ, 75 ବି ଅଛେ ଗୁଟେ ଅଛେ। ସେଣ୍ଟ ଜାନିକରି? ସେଣ୍ଟକେ ହିସାବ କରି କରି। ଯେନ୍ ହିସାବରେ ଆପଣ ସେଣ୍ଟ, ତାର ସେଣ୍ଟର ବି ତାର କ୍ୱାଲିଟି ଅଛେ, ସେ କ୍ୱାଲିଟିକେ ଦେଖିକରି ଆମେ ରେଟ୍ ଲଗାସୁ। ବୋଇଲେ ଗୁଟେ ଯେନ୍ ଦର୍ଜନକେ କେତେ ଆପଣ ସେଲ୍‌କେ ବନାବାରେ କେତେ ଲାଗ୍ସି ଆଉ ସେଲ୍ କେତେ କରସନ୍ ଏଟା? 40-50 ଟଙ୍କା ଆମକେ ବନାବାର ଲାଗି ଖର୍ଚ୍ଚ ହେଇଯାଉଛେ। ମାନେ 60, 100, 10-20 ଟଙ୍କା ଆମକେ ଗୁଟେ ଡର୍ଜନକେ ମିଲସି। ହେତ୍କି ଆଉ। ବେପାର କରବେ, ପଇସା ନି ମିଲଲା ଆର୍ କରବେ କେଁ? କରବେ କେଁ? ବିଲକୁଲ, ଆପଣମାନେ ସମସ୍ତେ ଦେଖୁଛନ୍ କି ଆଜ୍ଞା ଏଞ୍ଜେଲିନା ଏଣ୍ଟରପ୍ରାଇଜେସରୁ ଅଗରବତୀ ମସିନ୍ ଆନିଛନ୍ ବର୍ଷେ ହେଲାନ, ଆଉ ବର୍ଷେ ଭିତରେ ଚାର୍ ପାଞ୍ଚ ଥର ଇ ଜାଗାରେ ମାଲ ଦେଇ ସାରଲେନ ଆଉ ପଇସା ବି ପାଇ ସାରଲେନ। ଆଉ ବହୁତ ଲୋକ ଇ ଜାଗାରେ ମସିନ୍ ଆନିଛନ୍, କିଛି ଲୋକ ସଫଲ ହେଇଛନ୍ ଆଉ କିଛି ଲୋକ ସେ ଜାଗାରେ ବିଫଲ ହେଇଛନ୍। ବହୁତ ଲୋକଙ୍କର ଇ ଜାଗାରେ ପ୍ରଶ୍ନ ରହିସି ଆଜ୍ଞା କି ମସିନଟା ଡୁପ୍ଲିକେଟ ଦିଆଯାଏସି, ଏଗ୍ରିମେଣ୍ଟଟା ଫେକ୍ କରାଯାଏସି, ଇ ଜାଗାରେ କାଠିଟା ଡୁପ୍ଲିକେଟ ଦିଆଯାଏସି, ମସିନଟା କେତେବେଲେ ଚଲଲେ କେତେବେଲେ ବନ୍ଦ ହେଇଯାଏସି, ଆଉ ନି ଚଲେନ। ଏଟା ଆପଣଙ୍କରଟା ବି ହେନ୍ତା ହେସି କେଁ? ହଁ, ମସିନ୍ ହେଲେ ମଝି ମଝି ଟିକେ ଏପଟ ସେପଟ ହେଇଥିବା, ଯେନ୍ତା କି ଷ୍ଟିକ୍ ଡବଲ ଷ୍ଟିକ୍ ଲାଗି ଯାଇଥିବା, କେନ୍ଟା କି କାଣା ମସିନ୍ ଗୋଟେ କାଣା ଗୋଟେ ପ୍ରୋବ୍ଲେମ ଦେବା, ଏଟା ମାନେ ସର୍ଟ ଆଉଟ କରି ହେସି, ଏଟା କିଛି ନାଇଁ। ସର୍ଭିସ କେନ୍ତା ମିଲସି? ଲେଟ୍ ମିଲସି ବୋଲି କହେସନ୍ ଲୋକ୍। ନାଇଁ, ନାଇଁ, ସର୍ଭିସ ତ ମକେ ଭଲ ଟାଇମଲି ଟାଇମ ମିଲୁଛେ। ବୋଲେ ସର୍ଭିସ ଲେଟ୍ ବୋଲେ କେନ୍ ଲୋକ୍ ଲେଟ୍ କରୁଛନ୍ ବୋଲୁଛନ୍ ଯେ ଆମର ମାଲ ଯଦି ଖତମ ହେବା ଆଗରୁ, 1 କୁଇଣ୍ଟାଲ 2 କୁଇଣ୍ଟାଲ ଖତମ ଥିବା ଆଗରୁ ଆମକେ କମ୍ପାନୀକେ ଆମକେ ଜନାବାର ପଡବା। ବୁଝି ପାରଲେ ଆଜ୍ଞା? କମ୍ପାନୀକେ ଆମକେ ଜନାବାର ପଡବା ଯେନ୍ତା ଆମକେ ମାଲ ସରି ଯାଇଛେ। ଆମର ଏତ୍କି କୁଇଣ୍ଟାଲ ଆମକେ ସରି ଯାଇଛେ, ଆମକେ ଏତ୍କି କୁଇଣ୍ଟାଲ ମାଲ ଦିଅନ୍, ଏଇ ମାଲକେ ନିଅନ୍। ସେମାନେ କମ୍ପାନୀ ଯାହା ହେଲେ ବି ଆପଣଙ୍କୁ ଭୁବନେଶ୍ୱରରୁ ଇନେ ଆସବାର ଲାଗି ତ ଯାହା ବି ହଉ ଗୁଟେ ସପ୍ତାହ 15 ଦିନ ତ ଟାଇମ ଲାଗବା ହିଁ ଲାଗବା ଆଜ୍ଞା। ତାଙ୍କର ତ ଆମେ ଗୁଟେ ପ୍ରକାର ଗୁଟେ ମସିନ ତ ନେଇ ସେ, କେତେ ନା କେତେ ତାଙ୍କର ମସିନ ହେନ୍ତା ସର୍ଭିସ ସବୁ ଲୋକଙ୍କୁ ଦେଉଛେ। ସବୁ ଲୋକକେ ଗୁଟେ କମ୍ପାନୀ ସର୍ଭିସ ଦେବାକେ ତ ଟାଇମ ଲାଗବା ହିଁ ଲାଗବା। ହେଥିଲାଗି ଆମକେ ଟାଇମ, ଆମର ହାତେ ଟାଇମ ରଖିକରି ଆମକେ ତାକେ ଜନାବାର ପଡବା। ଏଟା କେନ୍ ଜାଗାରେ ବିକସନ୍ ଏତେ? ଭୁବନେଶ୍ୱର ନେସନ୍ କି ଯେନ୍ କେନ୍‌କେ ନେଇକରି ବିକସନ୍? ଏଟା ଆମର ଡାଇରେକ୍ଟ ବାଇବ୍ୟାକ୍ ବୋଲେ ସେଟା ଭୁବନେଶ୍ୱରକେ ପଲାଇ ଯାସି। ଏଟା ଭୁବନେଶ୍ୱରକେ? ଆଜ୍ଞା। କେନ୍ତା ପଠାସନ୍? ଏଟା ଗାଡ଼ି ବୋଲେ ତାଙ୍କର ଗାଡ଼ି ଆସୁଛେ। ଏତ୍କି ଦୂର ଆସି? ଆସି। କେତେ ଥର ଆମର ଯଦି ତାଙ୍କର ଗାଡ଼ି ଇନୁ ନେଇ ଆସି ପାରଲା ବୋଲେ ଆମେ ତାକେ ଆମର ଭବାନୀପାଟଣା ଛତିଗୁଡ଼ାରେ ଆମର ଯେନ୍ ବ୍ରାଞ୍ଚ ଗୁଟେ ଅଛେ, ସେନେ ଆମର ଗାଡ଼ିରେ ବି ଦେସୁ ଆମେ, ଆମକେ ସେଟା ଟ୍ରାନ୍ସପୋର୍ଟିଂଟା 50-50 କରିଦେସୁ। ବୋଇଲେ ଗୁଟେ ପାର୍ଟଟା କମ୍ପାନୀ ଦେସି ଆଉ ଗୁଟେ ପାର୍ଟଟା କଷ୍ଟମର? କଷ୍ଟମରର ରହେସି ଆମର। ଆଜ୍ଞା, ଗଲା ବେଲେ ଲାଷ୍ଟ ବେଲେ ଗୁଟେ ଆଉ ଥରେ ଫେର୍ ପ୍ରଶ୍ନଟେ ପଚରାମି। କହୁନ୍। ଇ ଯେନ୍ ଏତ୍କି ଜିନିଷ୍ ଆପଣ କହୁଛନ୍ କି ମୁଇଁ ଅଗରବତୀ ମସିନ୍ ଆନିକରି ଏତ୍କି ସାରା ଇ ଜାଗା ରୋଜଗାର କରୁଛେଁ। ଆଜ୍ଞା। ଏଟା ଆପଣକେ କିଏ ନି ଶିଖାବାର ତ? ନାଇଁ, ନାଇଁ, ନାଇଁ। ଯଦି ଆପଣକେ କିଏ ଶିଖାବା, ଆପଣ କହିଦେବେ ଆଉ ଆପଣକେ ଦେଖିକରି ଲୋକ୍ ଆନବେ, ଆଉ ସେଇ ମାନେ ଯଦି ଏନ୍ତା ଠକାମିର ଶିକାର ହେବେ, ଯେନ୍ତା କି କିଛି ଲୋକ୍ ଇହାଦେ ହେଇଛୁ ବୋଲି କହୁଛନ୍, ଫେର୍ ତ ସେ ବର୍ବାଦ ହେଇଯିବା ସବୁ। ନାଇଁ, ନାଇଁ, ମୁଇଁ କହବାର କଥା କାଣା ଯେ ଆପଣ ବୁଝନ୍, ଯେନ୍ ମସିନ୍ ଆନବାର ଅଛେ, ଭଲ୍ କରି ତାକେ ଆପଣ ଅଫିସକେ ଯାଅନ୍, ଭଲ୍ କରି ମସିନ୍ ବାବଦେ ବୁଝନ୍। ଆମେ ୟୁଟ୍ୟୁବ ଦେଖି କରି ଆମେ ମସିନ୍ ଗୁଟେ ଆନିଦେମୁ ବୋଲି କରି ନାଇଁ କଥା। ଆପଣ ଏତେ ଟଙ୍କା ଇନଭେଷ୍ଟ କରବେ, ଭଲ୍ କରି ବୁଝବେ କାଣା କରବାର ଅଛେ, କାଣା କେନ୍ତା ସିଷ୍ଟମ। ଯେନ୍ କଷ୍ଟମର ମାନେ ନଉଛନ୍, ସେ କଷ୍ଟମର ପାଖେ ଯନ୍, ସେ କଷ୍ଟମର ପାଖେ ଯାଇକରି ତାଙ୍କର ପାଖେ ବୁଝନ୍, କେନ୍ତା ବାହାରୁଛେ ମସିନ୍, କେନ୍ତା ଚାଲୁଛେ, କାଣା ନାଇଁ, ସବୁ ତାଙ୍କେ ବୁଝିକରି ଆପଣ ସାଟିସ୍ଫାଇ ହେଲା ପରେ ଆପଣ ମସିନ୍ ଆନନ୍। ବୁଝିପାରିଲେ? ଆର୍ ଆମେ ୟୁଟ୍ୟୁବ ଦେଖିକରି ଆମେ ମସିନ୍ ଗୋଟେ ଆନି ପକାଇଦେଲୁ, ଏତ୍କି ଟଙ୍କା ଆମେ ଇନଭେଷ୍ଟ କରିଦେଲୁ, ବୋଇଲେ ଆମେ ଚଲେଇ ନାଇଁ ପାରଲୁ, ବୋଇଲେ ଆମେ ଟଙ୍କା ବୁଡ଼ଲା ଆରୁ। ଆପଣଙ୍କର ବୁଡ଼ିଛେ କେଁ? ନାଇଁ, ମୋର୍ ନାଇଁ ବୁଡ଼ବାର୍। କାଏଁ ଲାଗି ମୁଇଁ କୌଣସି ଆମର ଯେନ୍ ଟେକ୍ନିସିଆନ ର ଅପେକ୍ଷା ମୁଇଁ ନାଇଁ ରହେ। ଆମର ମସିନ୍ କାଣା ଗୋଟେ ଟ୍ରବଲ ଦେଲା ବୋଇଲେ ମୁଇଁ ନିଜେ ସବୁ ସର୍ଟ ଆଉଟ କରସି। ଯେତେବେଲେ ଜାନା ହେଲେ ବି ମୁଇଁ ନିଜେ ସର୍ଟ ଆଉଟ କରସି। ଆର୍ ଯଦି କାଣା ଟିକେ ବୁଝି ନାଇଁ ପାରଲେ ବୋଇଲେ ଆମେ ଟେକ୍ନିସିଆନ ର ଆମର ନମ୍ବର ଅଛେ, ତାକର ସାଙ୍ଗେ ଆମେ କଥାବାର୍ତ୍ତା ହେସୁଁ, ଭିଡିଓ କଲିଂ ନେ କଥା ହେସୁଁ, ସେମାନେ ଦେଖେଇ ଦେସି ଏନ୍ତା ଏନ୍ତା କର ବୋଲିକରି। ନିହାତି ଭାବରେ ଦେଖୁନ୍, ଆଜ୍ଞାଙ୍କର ନାଁ ହଉଛେ ସମୀର ମିସ୍ତ୍ରୀ। ସେ ଆଞ୍ଜେଲିନା ଏଣ୍ଟରପ୍ରାଇଜେସ ରୁ ଅଗରବତୀ ମସିନ୍ ଆନିଛନ୍, ଆଉ ଇ ଜାଗାରେ ସେ ନିଜେ କହୁଛନ୍ କି ରୋଜଗାର କରୁଛେଁ ବୋଲିକିରି। ବାଇବେକ୍ ସିଷ୍ଟମ ରହିଛେ ସେଇ କମ୍ପାନୀରେ, ହେଲେ ବାଇବେକ୍ ସିଷ୍ଟମ କେ ଛାଡ଼ି ଦେଇକରି ବି ଆଜ୍ଞା ଲୋକାଲ ମାର୍କେଟ ରେ ଅଗରବତୀ ସେଣ୍ଟେଡ କରିକିରି ସେ ବାସ୍ନା ଦେଇକରି ସେ ତାକେ ଲୋକାଲ ମାର୍କେଟ ରେ ସେଲ୍ କରୁଛନ୍। ଆଉ ସେହି ଲୋକାଲ ମାର୍କେଟ ରେ ସେଲ୍ କରବାର୍ ନୁ ସେ ଆଜ୍ଞା କେତେ ଟଙ୍କା କମେଇ ଦଉଛନ୍ ସେଥିରୁ? ସେଥିରୁ ଆମକେ 15-20 ହଜାର କମାଇ ହଉଛେ ମାସକେ, ଯଦି ଆପଣ ହିସାବ କରବେ ବୋଲେ। ସେଥିରୁ 15-20 ହଜାର। ଯଦି ଆପଣ ଯଦି ସେଟାକେ ବି ସମୟ ଦେଇ ପାରବେ ବୋଲେ, ଆପଣ ଯଦି ସମୟ ଦେଇ ନାଇଁ ପାରବେ ବୋଲେ, ନାଇଁ ବନାବେ, ଖାଲି ଘରକେ ବସି କରି ତ କମାଇ ନାଇଁ ହୁଏ ନା ଆଜ୍ଞା। ଯେନ୍ କାମ ପଇସା ଦୁଇ ପଇସା କମାବାର ଲାଗି ମେହନତ କରବାର ପଡବା ଆଜ୍ଞା। ଦେଖୁନ୍ ଆଜ୍ଞା ଯେନ୍ କଥା କହୁଛନ୍ ସେ ନିଜେ କରୁଛନ୍ ଆଉ ସେ କଥା ତାଙ୍କର ଏକ୍ସପିରିଏନ୍ସ ରୁ କହୁଛନ୍ କି ଆପଣଙ୍କୁ କିଏ ଶିଖାଲାଟା କହୁଛନ୍? ନାଇଁ, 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 ଆମକେ ଶିଖାବା ନାଇଁ, ଆମେ ଏତ୍କି ବର୍ଷ ହେଇଗଲାନ, ଆମେ ଏକ୍ସପିରିଏନ୍ସ ହେଇଗଲୁ ଆଜ୍ଞା। ଆମେ ବନାବାରଟା, ଇ ପ୍ୟାକେଜିଂ ଫ୍ୟାକେଜିଂ ସବୁ ଆମେ ଜାନିଛୁ। ଆର୍ ଯେନ୍ ମାନେ ଅଭିଯୋଗ କରୁଛନ୍, କାଏଁ ଲାଗି ଅଭିଯୋଗ କରୁଥିବେ ସେମାନେ, ଯେହେତୁ ଆପଣ ବି ତ ଗୁଟେ ଏକ୍ସପିରିଏନ୍ସ ପର୍ସନ ଟେ ଇ ଅଗରବତୀ କମ୍ପାନୀର? ଅଭିଯୋଗ ବୋଲେ କାଏଁ ଲାଗି, ତାଙ୍କର ଗୁଟେ ଗୁଟେ ମିଷ୍ଟେକ୍ ଥିବା ଆଜ୍ଞା। ସେ ମିଷ୍ଟେକ୍ ଲାଗି ଯେନ୍ ଅଭିଯୋଗ କରିଥିବେ, ସେମାନେ କାଣା ଚଲେଇ ନାଇଁ ପାରୁଥିବା ମସିନ୍ କେ ଭଲ୍ କରି। ତାପରେ ସେମାନେ ଯଦି ବି ବାଇବ୍ୟାକ୍ ସିଷ୍ଟମ ରେ ଯଦି, ଆର୍ ଗୁଟେ ଜିନିଷ କଥା କାଣା ହେଲା, ଆମେ ଆଜି ଲକ୍ଷେ 2 ଲାଖ ଟଙ୍କା ଆମେ ଇନଭେଷ୍ଟ କରିଦେଲୁ, କାଲି ଠାନୁ ଆମେ ମାସକେ 20,000 30,000 କମାବୁ ବୋଲେ କେବେ ନାଇଁ ହେଇପାରେ। ଆମେ ତାକୁ ଟାଇମ ଦେବାର ପଡବା, ଶିଖବାର ପଡବା। ଏବେ ଗୁଟେ ଛୋଟ ଛୁଆକେ ଆପଣ ଯଦି ଯାହା ବି ଶିଖାବେ, ସେ ସେତ୍କି ଶିଖବା କି ନାଇଁ ଆଜ୍ଞା? ସେ ଗୋଟେ ଛୋଟ ଛୁଆ, 5 ବର୍ଷର ଛୁଆ ଆର୍ ଗୋଟେ 10 ବର୍ଷର ପିଲା ସମାନ ନାଇଁ ହୁଏ କେବେ ବି। ସେ ଯାହା ବି ହଉ ସବୁ ଶିଖିଥିବା, ଇ କେବଳ ଏବେ ଶିଖୁଛନ୍। ଇଟା ହଉଛେ ହେନ୍ତା। ଆପଣ ମସିନ୍ ପହଲା ଆନବେ ବୋଲେ ଆପଣ ଜଷ୍ଟ ଟ୍ରେନିଂ ପିରିୟଡ ଚାଲିଥିବା ଆପଣଙ୍କୁ। ସେଟାକେ ମାସେ, 2 ମାସ, 6 ମାସ ଆପଣ ଟାଇମ ଦେବେ, ଯେତ୍କି ଟାଇମ ଦେଇ ପାରବେ ଆପଣ ସେତ୍କି ତାର କନଫିଡେନ୍ସ ବୋଲେ ହିସାବ ନେ ଆପଣ ଚଲେଇ ପାରବେ। ନାଇଁ ଚଲେଇ ପାରଲା ବୋଲେ ସେଟା କମ୍ପାନୀ ଦାୟୀ କଲେ ତ ନାଇଁ ହୁଏ ନା ଆଜ୍ଞା। ନିହାତି ଭାବରେ ଦେଖୁନ୍, ଆଜ୍ଞାଙ୍କର ଯେନ୍ ରୋଜଗାର କରିଛନ୍, ସେ ରୋଜଗାର କଥା ଆଜ୍ଞା କହୁଛନ୍। ଆଉ ଇ ଜାଗାରେ ଦେଖି ପାରୁଥିବେ, ତାଙ୍କର ଇ ଜାଗାରେ ମସିନ୍ ଅଛେ, ମସିନ୍ ବି ସେ ଚଲଉଛନ୍। ଆଉ ମସିନ୍ ଚଲାବାର ସାଙ୍ଗେ ସାଙ୍ଗେ ଅଗରବତୀ ମସିନ୍ ଚଲେଇକରି ଅଗରବତୀ ବାହାର କରୁଛନ୍। ଆଉ ସେହି ଅଗରବତୀ କେ ଖାଲି ବାଇବ୍ୟାକ୍ ରେ ନି ବିକି କରି ଇ ଜାଗାରେ ସେଣ୍ଟେଡ୍ ତାଙ୍କର ବାସ୍ନା ଲଗେଇ କରି ବହୁତ ସାରା ଜାଗାରେ ଲୋକାଲ ମାର୍କେଟ ରେ ସେଲ୍ କରୁଛନ୍। ତ ଥିଲେ ଜଣେ କଷ୍ଟମର, ଯେ କି ଏଞ୍ଜେଲିନା ଏଣ୍ଟରପ୍ରାଇଜେସ ରୁ ମସିନ୍ ଆନି କରି ରୋଜଗାର କରୁଛନ୍ ହଜାର ହଜାର ଟଙ୍କା। ଇ କଥା ଯେତେବେଲେ ଆମେ ଦେଖେଇ ଦଉଛୁ, କିଛି ଲୋକ୍, ଯେନ୍ ମାନେ ଅଗରବତୀ ମସିନ୍ ଆନିଛନ୍ ସେହି କମ୍ପାନୀରୁ, ସେମାନେ ଫେଲ୍ ହେଇଛନ୍। ଆଉ ଫେଲ୍ ହେବାର୍ ନୁ କହୁଛନ୍ କି ଇଟା ଗୁଟେ ଫ୍ରଡ୍ କମ୍ପାନୀ ଏ। ଆପଣ ନିଜେ ଭାବୁନ୍, ଯଦି ଫ୍ରଡ୍ ହେଇଥିତା, ତାହେଲେ ଇ ଆଜ୍ଞା ମାନଙ୍କର ଟୁଣୁ ଏନ୍ତା ପ୍ରକାର କଥା କାଁ ହେଲା ଇ ବାହାରୁଥିତା? ଜଣେ କଷ୍ଟମର ପଇସା ଖାଇଲା ବୋଲି ସେ ପ୍ରଚାର କଲା, ଆଉ ଏନ୍ତା ବହୁତ ସାରା କଷ୍ଟମର ଅଛନ୍, ସେଇମାନେ କାଣା ସବୁ ପଇସା ଖାଉଛନ୍? ଆଉ ଯଦି କମ୍ପାନୀ ଫ୍ରଡ୍ ହେଇଥିତା, ତାହେଲେ ତାଙ୍କର ବ୍ରାଞ୍ଚ ମାନେ ଜାଗା ଜାଗାରେ କାଁ ହେଲା ଇଏ ଖୁଲୁଥିତା? ଯେନ୍ତା କି ନୂଆପଡ଼ା ବ୍ରାଞ୍ଚ ଗୁଟେ ଖୁଲା ହେଇଛେ, ଆଉ କଳାହାଣ୍ଡିର ଛତିଗୁଡ଼ାରେ ଗୁଟେ ବ୍ରାଞ୍ଚ ଖୁଲା ଯାଇଛେ। ଆପଣ ମାନକେ ଆମେ ନି କହବାର୍ କି ମସିନ୍ ଯାଇକରି ଘିନି ଆନୁନ୍ ଆଉ ରୋଜଗାର କରୁନ୍। ଆପଣ ମାନେ ଯଦି ରୋଜଗାର କରବା ଲାଗି ଚାହୁଁଛନ୍, ତାହେଲେ ଆପଣ ନିଜେ ଇନଭେଷ୍ଟିଗେସନ କରୁନ୍, ଆପଣ ନିଜେ ତଦାରଖ କରୁନ୍ କି ସତେ ଜଣେ କଷ୍ଟମର ଟେ ଯେନ୍ ମାନେ ଆନିକରି ସଫଲ ହେଇଛନ୍, ସତେ କାଣା ସଫଲ ହେଇଛନ୍ କି ଏନ୍ତା ସୋଜରେ ଦେଖାବା କରୁଛନ୍। ପହଲା ଆପଣ ମାନେ ଇନଭେଷ୍ଟିଗେସନ କରୁନ୍। ଆପଣ ମାନକେ ଭଲ୍ ଲାଗଲେ, ରୋଜଗାର କରବାର୍ ଲାଗି ଯଦି ଚାହେଁବେ, ତାହେଲେ ଆପଣ ମାନେ ମସିନ୍ ଆନିକି ରୋଜଗାର କରିପାରବେ, ଯଦି ଚାହେଁବେ ବେଲେ। ଇ ଉପରେ ଆପଣ ମାନଙ୍କର ମତାମତ କାଣା, ଆମର କମେଣ୍ଟ ସେକ୍ସନରେ ଜଣାଇଦେବେ। ଆପଣ ଦେଖୁଛନ୍ ମାଲକାନଗିରିରୁ ମୋର୍ ସମ୍ୟା।